ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଛେନା ପୋଡ଼ର ରେସିପି। ଦେଖିକି ଆପଣମାନେ ଜାଣିପାରୁଥିବେ, ବହୁତ ହି ନରମ ଆଉ ଜୁସି ସୁଆଦିଆ ଛେନାପୋଡ଼ ରେଡି ହେଇଛେ। ଏନ୍ତା ଆପଣମାନେ ବି ଘରେ ସୁଆଦିଆ ନରମ ଆଉ ଜୁସି ଛେନାପୋଡ଼ ଯଦି ବନାବାର୍‌କେ ଚାହୁଁଛନ୍, ତାହେଲେ ବିନା ସ୍କିପ୍ କରିକି ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ରେସିପି ଆପଣମାନେ ଇ ପ୍ରୋସେସରେ ବନେଇକି ଟେଷ୍ଟ କରୁନ୍। ଯଦି ରେସିପି ଆପଣମାନଙ୍କୁ ପସନ୍ଦ ଆଉଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍‌କେ ତ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଛେନାପୋଡ଼ ବନାବାର ପ୍ରୋସେସକେ ଏବେ ଆମେ ଆରମ୍ଭ କର୍ମା। ତ ଇନେ ମିକ୍ସିଂ ବାଉଲ ଗୁଟେ ନେଇଯାଇଛେଁ, ଆଉ ଇ ବାଉଲରେ ମୁଇଁ ବଡ଼ କପରେ ଭର୍ତ୍ତି କରିକି 1 କପ୍ ନେଇଯାଇଛେଁ ଛେନା। ତାର ସାଙ୍ଗେ ଆଉ 3ରୁ 4 ଚାମଚ ଦେଇ ଦଉଛେଁ। ଆଉ ଇନେ ଯେନ୍ ମୁଇଁ ଛେନା ୟୁଜ୍ କରିଛେଁ, ସେଟା ମୁଇଁ ମାର୍କେଟର ଛେନା ୟୁଜ୍ କରୁଛେଁ। ଚାହିଁଲେ ଆପଣମାନେ ଘରେ ବି ଛେନା ବନେଇକି ଆପଣମାନେ ଛେନା ପୋଡ଼ ଲାଗି ୟୁଜ୍ କରିପାରବେ। ତ ଇ ଛେନାକେ ମୁଇଁ ଟିକେ ଚାମଚ ସାହାଯ୍ୟରେ ଟିକେ ଭଲ କରି ମିକ୍ସ କରି ଦଉଛେଁ। ତ ଚାଲୁନ୍, ଏବେ ଆମେ ଛେନାରେ ସବୁ ଆଡ୍ କରିଦମା। ତ ଫାର୍ଷ୍ଟ ମୁଇଁ ଇନେ ଦେଇ ଦଉଛେଁ ଚିନି। ଚିନି ଇନେ ମୁଇଁ ଦେଇ ଦଉଛେଁ 1 କପ୍ ପାଖାପାଖି। ଆପଣମାନଙ୍କୁ ଯେତିକି ମିଠା ଟିକେ ଦରକାର, ଆପଣମାନେ ଟେଷ୍ଟ କରିକି ଚିନିଟା ଆଡ୍ କରବେ। ଛେନାପୋଡ଼ରେ ଟିକେ ହାଲକା ମିଠା ଥିଲେ ଖାଇବାର ଲାଗି ବହୁତ ହି ବଢ଼ିଆ ଲାଗବା। ତ ପାଖାପାଖି ଇନେ ମୁଇଁ 1 କପରେ ଚିନି ଦେଇ ଦେଇଛେଁ। ତାର ସାଙ୍ଗେ ଇନେ ମୁଇଁ ଆଡ୍ କରି ଦଉଛେଁ ସୁଜି। ଆଉ ସୁଜି ଇନେ ମୁଇଁ ଛୋଟ ଦାନା ବାଲା ସୁଜି ନେଇଯାଇଛେଁ। ନର୍ମାଲ ଆମେ ଯେନ୍ ଚାମଚ ଘରେ ୟୁଜ୍ କରୁଛୁଁ, ବାସ୍ ସେଇ ଚାମଚରେ ଭର୍ତ୍ତି କରିକି 2 ଚାମଚ ପାଖାପାଖି ମୁଇଁ ସୁଜି ଆଡ୍ କରି ଦଉଛେଁ। ଆଉ ଛୋଟ ଦାନା ବାଲା ସୁଜି ଆପଣମାନେ ବି ୟୁଜ୍ କରବେ। ସୁଜି ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ, ଟେଷ୍ଟ ଫ୍ଲେଭର ଲାଗି ଦେଇ ଦଉଛେଁ ଗୁଜୁରାତି ଗୁଣ୍ଡ। ଆପଣମାନେ ଫ୍ରେଶ ଗୁଜୁରାତିକେ ଟିକେ ଆପଣମାନେ ଗୁଣ୍ଡ କରିକି ୟୁଜ୍ କରିଦେବେ ଛେନାପୋଡ଼ରେ, ବହୁତ ହି ବଢ଼ିଆ ବାସ୍ନା ଆଏବା, ବିଲକୁଲ ବି ସ୍କିପ୍ ନାଇଁ କରବେ। ଗୁଜୁରାତି ଗୁଣ୍ଡ ଦେଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଉଷୁମ କ୍ଷୀର ମୁଇଁ ନେଇଯାଇଛେଁ। ଆଉ ଇନେ ମୁଇଁ ଯେହେତୁ ମାର୍କେଟର ଛେନା ମୁଇଁ ୟୁଜ୍ କରିଛେଁ, ତ ମୁଇଁ ଇନେ ଉଷୁମ କ୍ଷୀର ୟୁଜ୍ କରୁଛେଁ। ନର୍ମାଲ ଆପଣମାନେ ଯଦି ଘରେ ଛେନା ବନେଇକି ଛେନାପୋଡ଼ ଲାଗି ୟୁଜ୍ କରୁଛନ୍, ତାହେଲେ ଯେନ୍ ଛେନାରୁ ଛେନା ପାଣିଟା ଡ୍ରେନ୍ ହେସି, ସେନୁ ଅଧା କପ୍ ପାଖାପାଖି ସେ ଛେନା ପାଣିଟା ଆପଣମାନେ ଇ ପଏଣ୍ଟରେ ୟୁଜ୍ କରବେ। ଆଉ ଯଦି ମାର୍କେଟର ଛେନା ଯଦି ୟୁଜ୍ କରୁଛନ୍ ଛେନାପୋଡ଼ ଲାଗି, ତାହେଲେ ଇ ପ୍ରୋସେସଟା ଆପଣମାନେ ଫଲୋ କରବେ। ଆପଣମାନେ ହାଲକା ଉଷୁମ ଥିବା ସେ ମିଲ୍କ ଆପଣମାନେ ଇ ପଏଣ୍ଟରେ ଆଡ୍ କରିଦେବେ। ତ ମିଲ୍କ ଦେଇ ସାରଲା ପରେ ସବୁ ଜିନିଷକେ ଭଲ କରି ମୁଇଁ ମିଶେଇ ଦଉଛେଁ। ତ ପାଖାପାଖି ଇନେ 1 କପ୍ ପାଖାପାଖି ମିଲ୍କ ମୁଇଁ ନେଇଯାଇଥିଲି। ଉଷୁମ କ୍ଷୀର ଦେଇ ସାରଲା ପରେ ସବୁ ଜିନିଷକେ ଭଲ କରି ମୁଇଁ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ, ଟେଷ୍ଟ ବଢ଼ାବାର୍ ଲାଗି ଇନେ ଆମେ ୟୁଜ୍ କର୍ମା ଘି। ତ ଘି ପାଖାପାଖି 2ରୁ 3 ଚାମଚ ମୁଇଁ ଦେଇ ଦଉଛେଁ। ଘିଅ ଦେଇ ସାରଲା ପରେ ଭଲସେ ଆମେ ଆଉ ଥରେ ମିଶେଇ ଦେମା। ତ ବିଲକୁଲ ବି ଆପଣମାନେ ସ୍କିପ୍ ନାଇଁ କରବେ। ଛେନାପୋଡ଼ରେ ଘିଅ ଇ ପଏଣ୍ଟରେ ଆପଣମାନେ ନିହାତି ଭାବରେ ଆଡ୍ କରବେ। ବହୁତ ହି ବଢ଼ିଆ ଟେଷ୍ଟ ବାସ୍ନା ଆଏବା। ତ ଘିଅ ଦେଇ ସାରଲା ପରେ ଭଲସେ ମୁଇଁ ସବୁ ଜିନିଷକେ ମିଶେଇ ଦେଇଛେଁ। ଏବେ ଆମେ ମିଶେଇ ଦେଇ ସାରଲା ପରେ ବ୍ୟାଟର ପୁରାପୁରି ରେଡି ହେଇଯାଇଛେ ଛେନାପୋଡ଼ ଲାଗି। ଲାଷ୍ଟରେ ଏବେ ଆମେ ଇ ପଏଣ୍ଟରେ ଦେଇଦେମା ବେକିଂ ପାଉଡର 2 ପିଞ୍ଚ ପାଖାପାଖି। ଧ୍ୟାନ ଦେବେ, ବେକିଂ ସୋଡା ବିଲକୁଲ ବି ୟୁଜ୍ ନାଇଁ କରବେ, ବେକିଂ ପାଉଡର ଆପଣମାନେ ନେଇଯିବେ। ଆଉ ବିଲକୁଲ ବି ବେଶୀ ୟୁଜ୍ ନାଇଁ କରବେ, 2 ପିଞ୍ଚ ପାଖାପାଖି ଆପଣମାନେ ବେକିଂ ପାଉଡରଟା ୟୁଜ୍ କରବେ। ବେକିଂ ପାଉଡର ଦେଇ ସାରଲା ପରେ ବ୍ୟାଟରକେ ଆମେ ଆଉ ଥରେ ଭଲସେ ମିଶେଇ ଦେମା। ଆଉ ମିଶେଇ ଦେଇ ସାରଲା ପରେ ଇନେ ଆପଣମାନେ ବ୍ୟାଟରର କନସିଷ୍ଟେନ୍ସି ଦେଖିକି ଜାଣି ପାରୁଥିବେ, ପୁରା ପରଫେକ୍ଟ ରେଡି ହେଇଯାଇଛେ ବ୍ୟାଟର ଛେନାପୋଡ଼ ଲାଗି। ତ ଇ ପଏଣ୍ଟରେ ଆପଣମାନେ ଟିକେ ବ୍ୟାଟରକେ ଟେଷ୍ଟ କରିଦେବେ। ଯଦି ଚିନି ଆପଣମାନଙ୍କୁ ଟିକେ କମ୍ ଲାଗୁଛେ ମିଠା, ତାହେଲେ ଆଉ 3ରୁ 4 ଚାମଚ ପାଖାପାଖି ଆଡ୍ କରିପାରବେ। ତ ଚାଲୁନ୍, ବ୍ୟାଟର ତ ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଇ ବ୍ୟାଟରର ବାଉଲକେ ଆମେ ସାଇଡ୍ କରିକି ଟିକେ ରଖିଦେମା। ତ ଚାଲୁନ୍, ଏବେ ଆମେ ଯିମା ଫାଇନାଲ ପ୍ରୋସେସକେ। ତ ଯେନ୍ ଜାଗାରେ ଛେନାପୋଡ଼କେ ଆମେ ବେକ୍ କର୍ମା, ବାସ୍ ସେ ଜାଗାକେ ଆମେ ରେଡି କରିଦେମା। ତ ଇନେ ଗୁଟେ କଣ୍ଟେନର ନେଇଯାଇଛେଁ, ଆଉ ଏ କଣ୍ଟେନରରେ ମୁଇଁ ଚାରିଆଡ଼ୁ ଭଲ୍ କରି ଗ୍ରୀସ୍ କରିଦେଇଛେଁ ଭଲସେ, ଦେଖିପାରୁଥିବେ ଆପଣମାନେ। ଆଉ ଆପଣମାନେ ଘିଅ ହିଁ ୟୁଜ୍ କରବେ। ତାରପରେ ଇନେ ମୁଇଁ ଦୋକାନ ପରି ଟେଷ୍ଟ ଆନବାର୍ ଲାଗି ପତର ୟୁଜ୍ କରୁଛେଁ। ଯଦି ଆପଣମାନଙ୍କର ପାଖେ ଶାଳ ପତ୍ର ହଉ କି କଦଳୀ ପତ୍ର ଯଦି ଆଭେଲେବଲ୍ ଅଛେ, ତାହେଲେ ଆପଣମାନେ ଛେନାପୋଡ଼ ଲାଗି ୟୁଜ୍ କରିପାରବେ। ଯଦି ଆଭେଲେବଲ୍ ନାଇଁନ ପତର, ତାହେଲେ ଆପଣମାନେ ନର୍ମାଲ କେକ୍ ବନାଲା ବେଲେ ଯେନ୍ ବଟର ପେପର ଆମେ ୟୁଜ୍ କରୁଛୁଁ, ବାସ୍ ସେଇ ବଟର ପେପର ବି ଆପଣମାନେ ୟୁଜ୍ କରିପାରବେ। ତ ଇନେ ମୋର୍ ପାଖେ ଆଭେଲେବଲ୍ ଥିଲା ପତର, ତ ମୁଇଁ ଭଲସେ ପୁରା ସେପ୍ ଦେଇକି କାଟି ଦେଇଛେଁ ଆଉ ସେଟ୍ କରିକି ରଖିଦେଇଛେଁ କଣ୍ଟେନରରେ। ଆଉ ୟୁଜ୍ କରବାର ଆଗରୁ ଆପଣମାନେ ପତରକେ ଟିକେ ଭଲ୍ କରି କ୍ଲିନ୍ କରିଦେବେ, ତାରପରେ ଆପଣମାନେ ୟୁଜ୍ କରବେ। କଣ୍ଟେନରରେ ଭଲସେ ସେଟ୍ ହେଇ ସାରଲା ପରେ ପତରକେ ତାର ଉପରେ ବି ଆମେ ପତରରେ ଦେଇଦେମା ଘି। ଘି ପୁରା ଭଲସେ ଆମେ ଚାରିଆଡ଼ୁ ଗ୍ରୀସ୍ କରିଦେମା। ଏବେ ପୁରାପୁରି ଟିନଟା ରେଡି ହେଇଯାଇଛେ। ତ ଏବେ ଆମେ ଛେନାପୋଡ଼ର ବ୍ୟାଟରଟା ଟ୍ରାନ୍ସଫର କରିଦେମା ସବୁ। ସବୁ ବ୍ୟାଟର ଦେଇ ସାରଲା ପରେ ଚାମଚ ସାହାଯ୍ୟରେ ଭଲ କରି ଆମେ ସେଟ୍ କରିଦେମା। ସେଟ୍ କରି ଦେଇ ସାରଲା ପରେ ଉପରେ ମୁଇଁ ଦେଇ ଦଉଛେ 2 ଚାମଚ ପାଖାପାଖି ଘି ଦେଇ ଦଉଛେ। ଆପଣମାନେ ବି ଏଇ ପ୍ରୋସେସଟା ଫଲୋ କରବେ। ଏନ୍ତା ଛୋଟ ଚାମଚରେ 2 ଚାମଚ ଟିକେ ଘି ଦେଇଦେବେ, ଯେନ୍ତା କି ଛେନାପୋଡ଼ର ଉପରର ପାର୍ଟଟା ବି ପୁରା ଲାଇଟ୍ ଗୋଲ୍ଡେନ ବ୍ରାଉନ ହେଇକି ଭଲସେ ପୋଡ଼ିଯିବା ଆଉ ଖାଇବାର ଲାଗି ବହୁତ ହି ବଢ଼ିଆ ଲାଗ୍ବା। ଆଉ ସବୁ ରେଡି ହେଇ ସାରଲା ପରେ ଆମେ ଦୁଇରୁ ତିନି ଥର ଏନ୍ତା ହାଲକାରେ ଟ୍ୟାପ୍ କରିଦେମା। ତ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ତ ଇନେ ମୁଇଁ କୁକର ନେଇଯାଇଥିଲି ଆଉ ଆଗରୁ ମୁଇଁ ପ୍ରିହିଟ୍ କରିକି ରେଡି କରିକି ରଖିଦେଇଛେଁ। ତ ଏନ୍ତା ଆପଣମାନେ ବି କୁକର ନେଇଯିବେ ଆଉ ତାର ଭିତରେ ଏନ୍ତା ଷ୍ଟାଣ୍ଡ ଗୁଟେ ରଖିଦେବେ। ତ ଚାଲୁନ୍, କେୟାରଫୁଲି ଆମେ ଛେନାପୋଡ଼ର ଯେନ୍ କଣ୍ଟେନରକେ ଭଲସେ ଆମେ ସେଟ୍ କରିଦେମା। ତ ଦେଖିପାରୁଥିବେ, କେୟାରଫୁଲି ମୁଇଁ ସେଟ୍ କରିଦେଇଛେଁ। ଏବେ ଆମେ କାଣା କର୍ମା, କୁକରର ତାର ଲିଡ୍ ଆମେ ଦେଇଦେମା। ଆଉ ମନେ ରଖିବେ, ତାର ହ୍ୱିସିଲଟା ଆପଣମାନେ ବାହାର କରିଦେବେ। ଲିଡ୍‌ରେ ଆପଣମାନେ ତାର ରିଙ୍ଗଟା ରହିଥିଲେ ଚଲିଯିବା, କିନ୍ତୁ ତାର ହ୍ୱିସିଲଟା ଆପଣମାନେ ବାହାର କରିଦେବେ। ବେକ୍ ହେବାର୍ ଲାଗି ପୁରାପୁରି ସେଟ୍ ହେଇଯାଇଛେ। ଏବେ ଆମେ ଫ୍ଲେମ୍‌କେ ରଖିଦେମା ପୁରାପୁରି ଲୋ ଫ୍ଲେମ୍‌ରେ ଆଉ 40ରୁ 45 ମିନିଟ୍ସ ତକ୍ ଆମେ ୱେଟ୍ କର୍ମା। ତ ଇନେ ମୁଇଁ କୁକରର ଲିଡ୍ ଖୁଲିକି ଆପଣମାନକେ ଦେଖେଇ ଦଉଛେ, ପାଖାପାଖି 40 ମିନିଟ୍ସ ହେଇଯାଇଛେ। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ହି ଭଲସେ ବେକ୍ ହେଇଯାଇଛେ ଛେନାପୋଡ଼ଟା। ଉପରର ପାର୍ଟରେ ତାର ବହୁତ ହି ବଢ଼ିଆ ଲାଇଟ୍ ଗୋଲ୍ଡେନ ବ୍ରାଉନ ହେଇଯାଇଛେ। ତାର ମାନେ ଛେନାପୋଡ଼ଟା ପୁରା ପରଫେକ୍ଟ ରେଡି ହେଇଛେ। ତ ଚାଲୁନ୍, ଏବେ ଆମେ ଫ୍ଲେମ୍ ଅଫ୍ କରିଦେମା ଆଉ ପୁରାପୁରି ଥଣ୍ଡା ହେବାର୍ ଲାଗି ସାଇଡ୍ କରିକି ରଖିଦେମା। ଥଣ୍ଡା ହେଇ ସାରଲା ପରେ ମୁଇଁ ଛେନାପୋଡ଼କେ ଡିମୋଲ୍ଡ କରିଦେଇଛେ ଆଉ ଯେନ୍ ପତର ମୁଇଁ ୟୁଜ୍ କରିଥିଲି, ସେ ପତରଟା ବି ପୁରା ଭଲ୍ କରି ମୁଇଁ ବାହାର କରିଦେଇଛେଁ। ଯଦି ଛେନାପୋଡ଼ ଭଲ୍ ଭାବରେ ବେକ୍ ହେଇଯିବା, ତ ପତରଟା ଇଜିଲି ରିମୁଭ୍ ହେଇଯିବା। ତ ମୁଇଁ ଇନେ ଆପଣମାନକେ ଦେଖେଇ ଦଉଛେଁ। ଆଉ ପୁରାପୁରି ବହୁତ ହି ଭଲସେ ରେଡି ହେଇଯାଇଛେ ଛେନାପୋଡ଼। ତ ଦେଖିପାରିଲେ ନା ଆପଣମାନେ ବି, ବହୁତ ହି ଇଜି ପ୍ରୋସେସରେ ଘରେ ଏତେ ସୁଆଦିଆ, ନରମ ଆଉ ଜୁସି ଛେନାପୋଡ଼ ରେଡି ହେଇଯାଇଛି। ତ ଆପଣମାନେ ବି ଏଇ ପ୍ରୋସେସରେ ଘରେ ଛେନାପୋଡ଼ ବନେଇକି ଏନ୍ଜୟ କରୁନ୍। ଆଶା କରିବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଏଇନେ ଦେଖିପାରୁଥିବେ ଆପଣମାନେ, ବହୁତ ହି ନରମ ଆଉ ଜୁସି ଛେନାପୋଡ଼ ରେଡି ହେଇଛି। ତ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ହି ନରମ ଆଉ ଜୁସି ଛେନାପୋଡ଼ ରେଡି ହେଇଯାଇଛି। ଆପଣମାନେ ବି ଘରେ ନିଜ ହାତ ତିଆରି ଛେନାପୋଡ଼ ବନେଇକି ଏନ୍ଜୟ କରୁନ୍। ଭିଡିଓକୁ ଆପଣମାନେ ପ୍ରଥମରୁ ଶେଷ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଜିର ରେସିପି ଆପଣମାନେ ଇ ପ୍ରୋସେସରେ ବନେଇକି ଟେଷ୍ଟ କରୁନ୍। ଯଦି ରେସିପି ଆପଣମାନଙ୍କୁ ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍‌କେ ତ ବିଲକୁଲ ବି ନାଇଁ ଭୁଲବେ। ଭିଡିଓକୁ ଆପଣମାନେ ପ୍ରଥମରୁ ଶେଷ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.